ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଏଟା ବାରିଆଡ଼ୁ ସବୁ ଟିକେ ଟିକେ ଆଣିଛେଁ, ଧନିଆ ପତ୍ର ଟିକେ, ଆଉ ପୁଦନା ପତ୍ର, ମେଥି ଶାଗ, ସବୁ ଆଣିଛେଁ, କଞ୍ଚା ମିର୍ଚା ଆଣିଛେଁ, ଲେସୁନ୍ ଅଦାଟା ଘରରଟା। ଏଟା ଅଟା ଟିକେ ବାହାର କରିଛେଁ, ଆଉ ସବୁ ଛୋଟ ଛୋଟ କି ବାରିକ ବାରିକ କରି କାଟିଛେଁ। ଦେଖୁନ୍, ଅଦା ଟିକେ ଦେଇଛେଁ, ସବୁ ପତ୍ର ମାନେ, ଜିରା ଟିକେ, ହେଟା ଦେଖୁନ୍ ଜୁଆଣି, ସବୁ ପତ୍ରେ ବାରିକ ବାରିକ କାଟି ଦେଇକିରି, ଲେସୁନଟା, ଅଦା ଆଉ କଞ୍ଚା ମିର୍ଚା ତ ଯେତ୍କି ନିଜର ଅନୁସାରେ ଦେବେ, ଆଉ ଲେସୁନଟା ଟିକେ ଅଦାନୁ ଅଧିକା ଦେଇଛେଁ। ଆଉ ପୁରା ଟାଣ୍ କରି ସାନି ଦେବେ ଏଟା, କାହିଁ ବୋଇଲେ ସବୁ ପତ୍ରରୁ ରସ ରୁସା ବାହାରି ଆଇବା, ହେଲେ କଅଁଳ ହେଇଯାଏସି, ବେଲଲା ବେଳେ ଅସୁବିଧା ହେବା। ହେଥିର୍ଲାଗି ଟାଣ୍ କରି ସାନି ଦେଇକିରି ଟିକେ ରେଷ୍ଟ ଲାଗି ହେଟା ରଖିଦେଇଛି 15-20 ମିନିଟ୍ ବାଗି। ତାପରେ ଏଇଟା ଦହିରେ ହେଟାରେ ସାଙ୍ଗରେ ଖାଇବାର୍ ଲାଗି ଏଇଟା ଦହିରେ କଞ୍ଚା ମିର୍ଚା, କଳା ଲୁଣ ଆଉ ଧନିଆ ପତ୍ର ଆଉ ପୁଦିନା ପତ୍ର ପୁରା ପାଲିସ୍ ପାଲିସ୍ କରି କାଟି ଦେଇଛେଁ ଆଉ ଦେଇଛେଁ। ଆଉ ଦେଖୁନ୍, ହେତ୍କି ପାଣିକେ ରଖିଛେଁ। ହେଟା ଆମେ ହେତ୍କିରେ ଆମେ ଖାଏସୁଁ, ଯେ ଯେତ୍କିରେ ଖାଏବେ ସେ ଅନୁସାରେ କରବେ। ଦେଖୁନ୍, ତାପରେ ଗୁଲା କରିଦେମା ଆଉ ପରଟା କର୍ମା। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଆଉ ଫୁଲ୍ ୱାଚ୍ କରବେ ହେଲେ, ସବସ୍କ୍ରାଇବ୍ କରବେ ହେଲେ ମୋର୍ ଟିକେ କିଛି ବଢ଼ବା, କିଛି ସବସ୍କ୍ରାଇବର୍ ତ କେବେ ବଢ଼ବାର୍ ନାଇଁ। ପରଟା ଯେନ୍ତା ବେଲସନ୍ ହେନ୍ତା ବେଲବେ, ୟା ସୁର୍ଷ ତେଲରେ କଲେ ଭଲ୍ ଲାଗ୍ସି। ଦେଖୁନ୍, ଏଇଟା ମୁଇଁ ସୁର୍ଷ ତେଲ ମଝିରେ ବି ଦେଇ ଦଉଛେ। ରିଫାଇନ୍ କି ଘିଅରେ କରି ଦେଖବେ, କିନ୍ତୁ ମୁଇଁ ସୁର୍ଷ ତେଲରେ କରସି। ରିଫାଇନ୍ ତେଲ ଅଛି, ଘିଅ ବି ଅଛି, କିନ୍ତୁ ମୁଇଁ ସୁର୍ଷ ତେଲରେ ଏମିତି ଯେକୌଣସି ଶାଗ୍ ସବଜି ମିଶେଇ କରସି, ସେଟାରେ ମୁଇଁ ସୁର୍ଷ ତେଲରେ ପରଟାଟା କରସି। ଆଉ ଶୀତ ଦିନ ଆଇଲା ମାନେ ତ ସମସ୍ତେ ଏଇଟା କରସନ୍। ଏଇଟା ଆପଣମାନେ କେବେ କରିଛନ୍ କି ନାଇଁ ଯେ, କରିକିରି ଖାଇ ଦେଖିବେ, କେନ୍ତା ଲାଗ୍ସି କମେଣ୍ଟ କରବେ। ଭଲ୍ ଲାଗ୍ସି। ଆଜି ତ ଇଏ ଖାଇଲେ ଆଉ ବହୁତ ବଢ଼ିଆ ଲାଗୁଛି ବୋଲି କହୁଥାନ୍, ସବୁଦିନ ନୁ ଆଜି ବେଶୀ ଭଲ୍ ଲାଗୁଛି ବୋଲି କହୁଥାନ୍। ଦହିଟା ବି ପୁରା ପରଫେକ୍ଟ ହେଇଥିଲା। ଖଟା ଦହି ହେଲେ ଭଲ୍ ନାଇଁ ଲାଗେ, ସଜ ଦହିଟା ସାଙ୍ଗରେ ଦେଲେ ଭଲ୍ ଲାଗେ। ଦେଖୁନ୍, ଏଇଟା ବେଶୀ ବି ପରିଶ୍ରମ ନାଇଁନ, ଆଉ ତରକାରୀ କରବାର୍ ବି କିଛି ଇଏ ନାଇଁ। ତରକାରୀ କରିକି ଖାଇଲେ ବି ଭଲ୍ ଲାଗ୍ବା, କିନ୍ତୁ ଦହିଟା ଆମର ପସନ୍ଦ କରସନ୍ ଖାଇବାର୍ ଲାଗି। ଏଟା ବୁଲେଇ ବୁଲେଇ କରି ସେକବେ, କାଏଁ ହେଲେ ସବୁ ଶାଗ ସବଜି ପଡ଼ିଛି ନା, ଟିକେ ବୁଲେଇ ବୁଲେଇ ସେକିଦେଲେ ଭଲ୍ ହେସି। ଦେଖୁନ୍, ଆମର୍ ପରଟା ହେଇଗଲା। ଏମିତିକି ସବୁ ଯାକ କରିଦେବି ତ। ବାହାର କରିଦେଲିନ। ଏଟା ଦେଖୁନ୍, ପରଟା ଆଉ ଦହି କେନ୍ତା ଲାଗଲା କମେଣ୍ଟ କରବେ ଆଉ ଫୁଲ୍ ୱାଚ୍ କରବେ। ଠିକ୍ ଅଛେ, ରହୁଛି, ବାଏ।